ଗୁଡ୍ ମର୍ଣ୍ଣିଂ ଦର୍ଶକ ବନ୍ଧୁ, କେନ୍ତା ଅଛନ୍ ଆପଣମାନେ? କମେଣ୍ଟ ବକ୍ସରେ ନିହାତି ଜଣାବେ। ଆଉ କାଲିର ମୋର ବ୍ଲଗ୍ସ ବି କେନ୍ତା ଲାଗଲା ଆପଣମାନେ ଜଣାବେ। ଏବେ ତ ମୁଇଁ ଗାଧି ପାଧି କରି ଭଗବାନର ପୂଜା ପାଠ କରି କରି ରେଡି ହେଇ ସାରିଲି ନା। ଆଉ ଦେଖନ୍, ପଛଆଡ଼େ ମୋର୍ ଖାନା ବି ବନା ଚାଲିଛେ, ବ୍ରେକଫାଷ୍ଟ ବନା ଚାଲିଛେ। ତ ଚାଲନ୍ ଦେଖମା ଆଜକେ ଭିଡିଓରେ ବ୍ରେକଫାଷ୍ଟରେ କାଣା କାଣା ବନୁଛେ, କାଣା କାଣା ଖାଉଛେଁ, ଆଉ ଆପଣକେ ଆଗକେ ଦେଖାମା ଆଜି କାଣା କାଣା ମାନେ ହଉଛେ ବ୍ଲଗ୍ସରେ, ଦେଖନ୍। ଆଉ ଦର୍ଶକ ବନ୍ଧୁ, ଆପଣମାନକେ ଛୋଟିଆ ଅନୁରୋଧ କରିବି, ଆପଣମାନେ ତ ଆମର ଭିଡିଓଟା ଦେଖୁଛନ୍, ବଟ୍ ଟିକେ ପ୍ଲିଜ୍ ଲାଇକ୍ କରନ୍, ସବସ୍କ୍ରାଇବ୍ କରନ୍। ଆପଣମାନଙ୍କର ଛୋଟିଆ ଛୋଟିଆ ଲାଇକ୍ ହିଁ ଆମର ଲାଗି ବହୁତ କିଛି। ଆଉ ଆପଣମାନେ କମେଣ୍ଟ କରନ୍ ଦର୍ଶକ ବନ୍ଧୁ, କାଏଁ ଆପଣଙ୍କର କମେଣ୍ଟ ଦେଖିକରି ଆମକେ ବହୁତ ଖୁସି ଲାଗବା। बूंद बूंद से सागर बनता है, ଆପଣମାନେ ବି ଜାନିଛନ୍ ଏନ୍ତା। ଆପଣଙ୍କର ଛୋଟ ଛୋଟ ଲାଇକ୍ରୁ ହିଁ ଆମର ଚ୍ୟାନେଲଟା ଗ୍ରୋ ହେବା। ତ ଦର୍ଶକ ବନ୍ଧୁ, ପ୍ଲିଜ୍ ଆପଣମାନେ ଆମର ଚ୍ୟାନେଲ, ଆମର ଭିଡିଓ ଯଦି ଭଲ୍ ଲାଗୁଛେ ତ ଭିଡିଓକେ ଲାଇକ୍ କରନ୍ ଆଉ ଚ୍ୟାନେଲକେ ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ରିକ୍ୱେଷ୍ଟ, ସବସ୍କ୍ରାଇବ୍ କରନ୍ ଦର୍ଶକ ବନ୍ଧୁ। ତ ଚାଲନ୍ ଦେଖମା କାଣା ଆଜି ବ୍ରେକଫାଷ୍ଟ ବନୁଛେ। ଏଟା କାକା ଟିଫିନ୍ ବନଉଛେଁ, ଚୁଡ଼ା ଉପମା। ସେ ତ ବିନା ପିଆଜ ଲେସୁନରେ ଖାଏସନ୍, ତ ଏଥିରେ ଆଜି ସୋରଷ ତେଲରେ ବନେଇଛେଁ, ଘି ନି ଦିନା। ସୋରଷ ତେଲ ଟିକେ ଦେଇଛେଁ, ସୋରଷ ଟିକେ, ଆଉ କ୍ୟାପ୍ସିକମ୍, ଆଲମଣ୍ଡ, କିସମିସ୍, ଚୁଡ଼ା, ସେଥିରେ ନୁନ୍ ଟିକେ ପକେଇଛେଁ, ଆଉ ଧନିଆ ପତର ଦେଇକରି ବନେଇଛେଁ। ଆଉ ତାକୁ କାଜେ ଫେର୍ ରେଡି କଲି ନା, ଛେନା, ଦହି ଆଉ ଫ୍ରୁଟ୍ସ। ସେଦିନ ଫେନ୍ସି ଷ୍ଟୋର୍ ଯାଇଥିଲି ବେଲି, ତ ମୁଇଁ ନି ଦେଖିଥାଇ କେନ୍ କେନ୍ କଲେକ୍ସନ୍ ଆନଲି, କେନ୍ ଚୁଡ଼ି ଆନଲି, କେତେଟା ଆନଲି। କାଲି ଟାଇମ୍ ନି ହେଲା ତ ଭିଡିଓ ନି ବନେଇ ପାରଲି, ତ ଆଜି ମୁଇଁ ସବୁ ଦେଖାବି ଯେ କେନ୍ କେନ୍ ଚୁଡ଼ି ଆନଲି, ଶାଢ଼ୀ କାଜେ, ଶାଢ଼ୀ ନେ ପିନ୍ଧବା କାଜେ ଅଧା ଚୁଡ଼ି ମ୍ୟାଚିଂ କରି କରି ଆନଲି, ଅଧା ଡେଲି ୟୁଜ୍ କାଜେ ଆନିଛେଁ। ତ ଆସ ଦେଖମା ଆଜି କେନ୍ କେନ୍ ଚୁଡ଼ି ଆନିଛେଁ। ଏଟା ଡେଲି ୟୁଜ୍ କରବା କାଜେ ଦୁଇ ଦୁଇ କଲର୍ ଚୁଡ଼ି ଆନଲି। ଆଉ ଶାଢ଼ୀ ମ୍ୟାଚିଂରେ ଷ୍ଟୋନ୍ ଚୁଡ଼ି ଆନିଛେଁ। ଏଟା ଗୋଟେ ମଲ୍ଟି କଲର୍ ଟାଇପ୍ର ଅଛି, ଏଟା ଗୋଟେ ଆନଲି, ହ୍ୱାଇଟ୍ ଷ୍ଟୋନ୍ର ଆନଲି। ଆଉ ଏଟା ଗୋଟେ, ଏତ୍କି ଚୁଡ଼ି ମୁଇଁ ଏଦିନ ଫେନ୍ସି ଷ୍ଟୋର୍ରୁ ଆନଲି। ଆଉ ଏଟା ବି ଆନିଛେଁ, ଏନ୍ତି ଶାଢ଼ୀ ଗୋଟେ ଅଛି ମୋର୍ ପାଖେ। ଆକ୍ଚୁଆଲି ଏଟା ଆଉ ଏଟାକେ ଦୁଇଟା ଭିତରେ ମୁଇଁ କନଫ୍ୟୁଜ୍ ହେଇଗଲି। ମୋର୍ ଶାଢ଼ୀ ଦୁଇଟା ଫଟୋ ଦେଖିଲି, ଦୁଇଥିରେ ଗୋଟେଥିରେ ଏଇ କଲର୍ ଦିଶଲା, ଗୋଟେଥିରେ ଏଇ କଲର୍ ଦିଶଲା। ହେଥିର୍ କାଜେ ମୁଇଁ ଦୁଇଟା ଚୁଡ଼ି ଧରିକରି ଆସିଛେଁ। ଚୁଡ଼ି ମାନେ ମୁଇଁ ଶାଢ଼ୀ ସାଙ୍ଗେ ପିନ୍ଧସି, ମୁଇଁ ତ ଏତ୍କି ଶାଢ଼ୀ ନାଇଁ ପିନ୍ଧେ, ପ୍ରାୟ ଡ୍ରେସ୍ ଏକା ପିନ୍ଧସି। ତ ଡ୍ରେସ୍ ସାଙ୍ଗେ ମୁଇଁ ଏନ୍ତି ଦୁଇ ପଟିଆ ଚୁଡ଼ି, ପ୍ରାୟତଃ ପ୍ଲେନ୍ଟା ଏକା ପିନ୍ଧସି, ମୁଇଁ ଏତେ ଷ୍ଟୋନ୍ ବାଲା ୟୁଜ୍ ନାଇଁ କରେ, କାଏଁ କି ଗୋଟେ ଦୁଇଟା ଷ୍ଟୋନ୍ ଯଦି ବାହାରି ଗଲା ବେଲେ ଆଉ ପିନ୍ଧବା କାଜେ ଭଲ୍ ନାଇଁ ଲାଗେ ନା, ହେଥିର୍ କାଜେ ମୁଇଁ ପ୍ରାୟ ପ୍ଲେନ୍ ଚୁଡ଼ି ମାନେ ପିନ୍ଧସି। ଆର୍ ଇ ଚୁଡ଼ି ମାନେ ଯେବେ ଶାଢ଼ୀ ପିନ୍ଧସି ତ ଏନ୍ତି ଚୁଡ଼ି ବାହାର କରସି, ଆଉ ଏଟା ସବୁ ମିଶେଇ କରି ପିନ୍ଧସି। ତ ଆପଣମାନେ କେନ୍ତା ଚୁଡ଼ି ପିନ୍ଧସନ୍, ମତେ କମେଣ୍ଟ କରି କରି ଜଣାବେ। ଆଉ ଦେଖୁନ୍, ଏନ୍ତି ଚୁଡ଼ି ମାନେ ମୁଇଁ ପ୍ରାୟ ଡ୍ରେସ୍ ସାଙ୍ଗେ ଏକା ପିନ୍ଧସି, ଏଟା ମାନେ ଟିକେ ଲାଷ୍ଟିଂ କରସି। ଏଟା ଇ ଷ୍ଟୋନ୍ ମାନେ ଟିକେ ଏନ୍ତି ଥିଲା, ଷ୍ଟୋନ୍ ମାନେ ଟିକେ ଜଲ୍ଦି ନାଇଁ ବାହାରେ, ତ ମୁଇଁ ହେଥିର୍ କାଜେ ଏନ୍ତା ଷ୍ଟୋନ୍ ବାଲା ଆନସି। ଆଉ ଏଟା ଲାଷ୍ଟିଂ ବି କରସି, ଜଲ୍ଦି ନାଇଁ ଫାଟେ। ବାକି ଚୁଡ଼ି ମାନେ ପିନ୍ଧଲେ ଜଲ୍ଦି ଫାଟିଯାଏ, ଟିକେ କାଣା ବାଜଲା, ବାହାରକୁ ଗଲ, ଫାଟି ଯାଏସି। ଏଟା ବି ଲାଷ୍ଟିଂ କରସି, ବାକି ଏଟା ଟିକେ ଷ୍ଟୋନ୍ ବାହାରି ଯିବା। ଆପଣମାନେ କେନ୍ତା ଚୁଡ଼ି ପିନ୍ଧସନ୍, ମତେ କମେଣ୍ଟ କରବେ, ଜଣାବେ। ମୋର୍ ଚୁଡ଼ି କଲେକ୍ସନ୍ ଭଲ୍ ଲାଗଲା କି ମତେ କହେବେ। ଆଉ ବି ବହୁତ ସାରା ଚୁଡ଼ି ଅଛେ, ଭେଲଭେଟ୍ର ଚୁଡ଼ି ଅଛେ। ବାକି ପ୍ରାୟ ସବୁ ଶାଢ଼ୀ ମାନଙ୍କର ମ୍ୟାଚିଂ ଚୁଡ଼ି ମାନେ ଏକା ରଖିଛେଁ, ଆଉ କେବେ ଦେଖାବି। ଦର୍ଶକ ବନ୍ଧୁ, ଆଜି ମୋର୍ ଚୁଡ଼ି କଲେକ୍ସନ୍ କେନ୍ତା ଲାଗଲା? ମୁଇଁ ଯେନ୍ ଚୁଡ଼ି ମାନେ ଆନିଛେଁ, ପସନ୍ଦ ଆସଲା କି ନି? ଆଉ ମୁଇଁ ଯେନ୍ତା କହେଲି, ତ ଚୁଡ଼ି କଲେକ୍ସନ୍ ତ ଦେଖଲେ ଦର୍ଶକ ବନ୍ଧୁ, ତ ଆପଣମାନକେ ଭିଡିଓଟା କେନ୍ତା ଲାଗଲା ନିହାତି ଜଣାବେ, କମେଣ୍ଟରେ ଜଣାବେ ଦର୍ଶକ ବନ୍ଧୁ। ଆଉ ବ୍ଲଗ୍ଟା ଯଦି ଭଲ୍ ଲାଗିଛେ ବେଲେ ଲାଇକ୍ କରବେ ଆଉ ଚ୍ୟାନେଲଟାକେ ସବସ୍କ୍ରାଇବ୍ କରନ୍। ଆଉ ସେୟାର କରବେ। ଆଉ ସେୟାର କରବାରଟା ନେଇ ଭୁଲବେ ଦର୍ଶକ ବନ୍ଧୁ। ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ଭିଡିଓକେ ଲାଇକ୍ କରନ୍ ଆଉ କମେଣ୍ଟ କରନ୍ କେନ୍ତା ଲାଗୁଛେ ଯେ। ଆଉ ଫେର୍ ଦେଖା ହମା ଦର୍ଶକ ବନ୍ଧୁ ଆଉ ଗୁଟେ ନୂଆ ବ୍ଲଗ୍ର ସଙ୍ଗେ କାଲକେ। ତ ସେତ୍କି ବେଲ୍ ଯାଏଁ ବିଦାୟ ଦର୍ଶକ ବନ୍ଧୁ, ଗୁଡ୍ ନାଇଟ୍।